ଓ ହାଇ ଦୋସ୍ତ ମାନେ, ଆମେ ଅଛୁଁ ଇଟା ଅମାମୁଡ଼ା ଗାଁରେ। ଆଉ ଦେଖୁଥିବ, ମନ୍ଦିର କାମ ଚଲୁଛେ। ହଉଛି, ଯେନ୍ଟା ହଉଛି ରାଧାକୃଷ୍ଣ ମନ୍ଦିର ଇଟା। ତ ଆଗକେ ଦେଖ, ଇଟା ତ ପହଲା ଫାଷ୍ଟ ଯେନ୍ଟା ଆମର ରାଧାକୃଷ୍ଣ ମନ୍ଦିରର ମୁଖଶାଳା, ଯେନ୍ଟା ଦେଖି ପାରୁଥିବେ କେନ୍ତା ନଜାରା ଅଛି ଯେ। ଏଇଟା ତାର ଗେଟ୍ ହଉଛି। ଗେଟ୍ ପଲେଇଗଲା ଆଗକେ, ଏଇଟା ଆମର ମନ୍ଦିରର ଗେଟ୍ ଦିଶୁଛି। ମନ୍ଦିରର ଏଇଟା ନବଗ୍ରହର ଜାଗା ମାନେ ଛଣା ହେଇଛେ। ସାମ୍ନାକେ ଆମର ଯେନ୍ଟା ଡିଜାଇନ କରବାର୍ ଲାଗି ଗେଟ୍ ସାମ୍ନାରେ ଅଛେ। ଆଉ ଏଇଟା ଦେଖି ପାରୁଥିବେ, ସାଇଡ୍‌କେ ଯେନ୍ଟା ଇଟା ଯୁଡ଼ା ହେଇଛେ। କେନ୍ତା ସୁନ୍ଦର ହିସାବେ ଇଟା ଯୁଡ଼ା ହେଇଛେ, ଦେଖି ପାରୁଥିବେ ଭାଇମାନେ। ଆଉ ଭାଇମାନେ, ଆର୍ଟ ବୟ ଦେବେନ୍ ମୋର୍ ଚ୍ୟାନେଲ୍ ନି ଭୁଲବେ, ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରୁଥିବେ। କାଁଜେ କି ଛୋଟିଆ ୟୁଟ୍ୟୁବର୍‌କେ ବହୁତ ତକଲିଫ ଲାଗତେ ଭାଇ, କାଁଜେ କି ଲାଇକ୍ ଗୁଟେ ଆଉ କମେଣ୍ଟ ଗୁଟେ ଲାଗି ବହୁତ ଅପେକ୍ଷା କରବାର୍‌କେ ପଡ଼୍ସି। ତ ହେତ୍କି ନି ଭୁଲବେ, ଲାଇକ୍ କମେଣ୍ଟ ଗୁଟେ ଦଉଥିବେ, କାଁଜେ କି ଆମକେ ବି ଖୁସି ଲାଗ୍ସି। ତ ନି ଭୁଲବେ, ଲାଇକ୍, ସେୟାର ଆଉ କମେଣ୍ଟ କରୁଥିବେ ଭାଇମାନେ। ତ ଦେଖ କେନ୍ତା ଇଟା ଯୁଡ଼ା ହେଇଛେ। ତାପରେ ଏଇଟା ଆମର ଭାଇମାନେ ଶୁଇଥିଲେ। ନଜାରା ଏଇଟା ଟିକେ ଦେଖ, ଝଲକ ଯେନ୍ଟା କି ଆମର୍, ଆଉ ଏଇଟା ଆମର୍ କୁମ୍‌ରେ ଯେନ୍ଟା ଡିଜାଇନ ସରିଗଲାନ। ଏଇଟା ଯେନ୍ଟା କାମ ଚଲୁଛେ ଏଇଟା। ସିଂହ ଯେନ୍ଟା ବନା ହେଇଛେ, ବିଟ୍ କାମ ଚଲୁଛେ। ଏନ୍ତା ଆର୍ଟ କାମ ମାନେ ଦେଖବାର୍‌କେ ଚାହେଁବ ବୋଲେ, ମନ୍ଦିର କାମ ମାନେ, ଭାଇ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଥିବ। କାଁଜେ ଆଗକେ ଆଗକେ ଆହୁରି ବି ଦେଖବାକେ ପାଏବ। ଇହାଦେ ତ ମୂଲ୍ ହଉଛେ ଭାଇମାନେ, ଯେନ୍ଟା କି ମୁଇଁ ନୂଆ ନୂଆ ୟୁଟ୍ୟୁବ୍ ଖୋଲିଛେଁ, ସବସ୍କ୍ରାଇବ୍ ଟିକେ କରିଥିବ ଭାଇମାନେ।